ଏଟା ଆମର ଇଣ୍ଡିଆର ଯେନ୍ ମେପ୍ ମାନେ ଅଛେ। ଟିସୁ ପାଟ ମିତା ସାଇନିଂ ଆଉଛେ ନା ଏଟା? ହଁ, 5800 ରେ ଆସିବା। ଏଟା 5800 ରେ। ଦେଖୁନ୍ କେତେ କମ ପ୍ରାଇସ ରେ ପୁରା ଆସି ଯାଉଛେ ଯେ। ଟୋଟାଲ ପୁରା ଦୁଇ ଲାଇନ, ଦୁଇ ଥାକ ପୁରା ଯେନ୍ଟା ଅଛେ, ହଁ। 150 200 ପିସ୍ ଅଛେ, ଯେନ୍ଟା ହେଇ 2800 3000 ଭିତରେ। ମ୍ୟାଥମେଟିକ୍ସ ଶାଢ଼ୀ। ହଁ। ଏଇଟା ଗୋଟେ ବି ବହୁତ ଡିମାଣ୍ଡ ଥିସି ନା, ହଁ। ମ୍ୟାଥମେଟିକ୍ସ ର। ଏଇଟା ବି ଡବଲ ସପ୍ତା ରେ ଆସି ଯାଇଛେ। ଫୁଲ ସପ୍ତା ରେ ଅଛି ବଡିଟା। ପୁରା ସପ୍ତାର କାମ ହେଇଛେ। ସରି ଅଛି। ଏଇଟା ବି ତାର ମାନେ ଆଞ୍ଚଲ। ପାଟର ଆଞ୍ଚଲ ବାଗିର ଦେଇଛେ। ତାର ଅରିଜିନାଲ ହେଇଗଲେ, ତାର କଲର କଣ୍ଟ୍ରାଷ୍ଟ ଟା ବର୍ଡର ର ଆଞ୍ଚଲ ରେ ବଢି ଯାଏ। ଆଜିକାଲି ଇ ବର୍ଡର ବି ବହୁତ ଚାଲିଛେ ନା? ବହୁତ ଚାଲିଛେ ଇହାଦେ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ଅନ୍ନପୂର୍ଣ୍ଣା ହ୍ୟାଣ୍ଡଲୁମ୍ କେ। ତ ନମସ୍କାର, ଆମେ ଦେଖମା ଆଜି ମିକ୍ସ ପାଟ, ଅରିଜିନାଲ ପାଟ, ଆଉ କିଛି କଟନ ଶାଢ଼ୀ ମାନେ ଦେଖମା। ଆମର ପାଟ ଷ୍ଟାର୍ଟ ହେଇଯିବା 17,500 ରୁ ଷ୍ଟାର୍ଟ ହେଇଯିବା। 17,500 ରୁ ପାଟ ଷ୍ଟାର୍ଟ ହେଇଯାଉଛି ନା? ଅରିଜିନାଲ ପାଟ? ହଁ। ହଁ। ଯେନ୍ଟା ଲାଷ୍ଟ ତକ୍ ରହେବା, ଆଉ ଯେନ୍ଟା ଷ୍ଟାର୍ଟିଂ ଟା ଅରିଜିନାଲ ର 13,000 ରେ ଷ୍ଟାର୍ଟ ହେଇଯିବା। ଆଉ ମିକ୍ସ ଟା 5500 ରୁ। ହଁ। ତ ଚାଲୁନ୍ ଡେରି ନାଇଁ କରି କରି ଭିଡିଓ କେ ଷ୍ଟାର୍ଟ କର୍ମା। ଏବେ ଆମେ ଷ୍ଟାର୍ଟ କର୍ମା, ଦେଖୁନ୍, ପାଟରୁ ଷ୍ଟାର୍ଟ କର୍ମା ଆଜି କେ। ହଁ। ପାଟ ଲୋ ରେଞ୍ଜ ରୁ ଷ୍ଟାର୍ଟ କର୍ମା। ହଁ। ଲୋ ରେଞ୍ଜ ରୁ ପାଟ ଷ୍ଟାର୍ଟ ହେଇଯାଉଛି, ହଁ, ଦେଖୁନ୍। ଅରିଜିନାଲ ଟା ଯେନ୍ଟା। ଅରିଜିନାଲ ଟା। ଦେଖୁନ୍, ଏଇଟା ପୁରା ଟିସୁ ପାଟ ମିତା ସାଇନିଂ ଆଉଛେ ନା ଏଇଟା? ହଁ, ହଁ। ବେବି ପିଙ୍କ ରେ ବ୍ଲୁ ର କମ୍ବିନେସନ ଅଛି, ଦେଖୁନ୍। ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛେ। ଏଇଟା ହଉଛି ତାର ଆଞ୍ଚଲଟା, ବ୍ଲୁ କଲର ରେ ଅଛି। ଆଉ ବ୍ଲାଉଜ ପିସ୍ ବି ଆସିଯିବ। ଏଇଟା ବ୍ଲାଉଜ ପିସ୍ ବି ଆସି ଯାଉଛି। ଆଉ ତାର ଫୁଲ ବଡି ଟିକେ ଦେଖିଦେମା। ଏଇଟା ହଉଛି ଦେଖୁନ୍ ତାର ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ଏଇଟା ମାତ୍ର 13,000 ପଡବା। ଏଇଟା 13,000 ଟଙ୍କାରେ ଆସି ଯାଉଛି। ତାର ହେଇ ଟାଇପ ର ପ୍ୟାଟର୍ନ ରେ ଏଇଟା ଗୋଟେ ଜିନା ଶାଢ଼ୀ ଆସବା। ଓ, ଏଇଟା ଜିନା ପାଟ ଆସି ଯାଉଛି ହେଇ ପ୍ୟାଟର୍ନ ରେ। ହଁ। ଆଉ ଏଇ ଜିନା ପାଟ କେତେ ପଡୁଛେ? 13,500 ପଡବା। 13,500 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ଅଛି ଜିନା ପାଟର ରାମା ଗ୍ରୀନ ରେ ପର୍ପଲ। ଏଇଟା ଆସି ଯାଉଛି ଜିନା ପାଟର ରାମା ଗ୍ରୀନ ରେ ଆସିଗଲା। ଦେଖୁନ୍, ରାମା ଗ୍ରୀନ ରେ ଏଇଟା ପର୍ପଲ କଲର କମ୍ବିନେସନ ନା? Purple colour. ଦେଖୁନ୍, ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛେ। ବିହାଘର ସିଜନ ତ ଚାଲିଛେ, ଜଲଦି ଜଲଦି ଆସୁନ୍ ଆଉ ଅନ୍ନପୂର୍ଣ୍ଣା ହ୍ୟାଣ୍ଡଲୁମ୍ ରୁ ଘିନି ନେଇ ଯାଉନ୍। ବହୁତ ବଢିଆ ବଢିଆ କଲେକ୍ସନ ଆସି ଯାଇଛେ ଆଜି। ଆଉ ଏଇଟା ହଉଛି ତାର, ଦେଖମା, ଫୁଲ ବଡିଟା ଦେଖିଦଉନ୍। ଏଇଟା ରାମା ଗ୍ରୀନ ରେ ଅଛି। ହଁ, ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ଏଇଟା ବି ସେମ୍ 13,500 ଆସୁଛି। ଏଇଟା ବି ସେମ୍ 13,500 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଆସିଗଲା। ଏଇଟା କପର ସଲଫେଟ କଲର ରେ। ହଁ, କପର ସଲଫେଟ ରେ ରେଡ୍। ରେଡ୍ ର କମ୍ବିନେସନ ନା। ଏଇଟା ହଉଛି ତାର ଆଞ୍ଚଲଟା ଦେଖିଦଉନ୍। ଏଇଟା ଆଞ୍ଚଲ ଯେନ୍ଟା ବହୁତ ସୁନ୍ଦର ଅଛି। ଏଇଟା ବ୍ଲାଉଜ ପିସ୍। ଆଉ ଏତାର ଫୁଲ ବଡି ଟିକେ ଦେଖମା। ଏଇଟା ହଉଛି ଫୁଲ ବଡିଟା, ଟେରାକୋଟା ଡିଜାଇନ ରେ ଏଇଟା ଅଛି। ଦେଖୁନ୍, ରାଉଣ୍ଡ ଟେରାକୋଟା ଏଇଟା। ଏଇଟା 15,000 ଆସବା। ଏଇଟା 15,000 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍, ରାନୀ କଲର ରେ। ରାନୀ କଲର ରେ। ରାନୀ ପିଙ୍କ ରେ। ରାନୀ ପିଙ୍କ ରେ ବ୍ଲୁ କଲର କମ୍ବିନେସନ। ଏଇଟା ହଉଛି ତାର ଆଞ୍ଚଲଟା, ଝୁଟି ଡିଜାଇନ ରେ ଅଛି। ଆଉ ଫୁଲ ବଡି ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା। ଏଇ ତାର ପ୍ରାଇସ୍ ଟା କେତେ ରହୁଛେ? ଏଇଟା ବି 15,000 ରେ ଆସିବ। ଏଇଟା 15,000 ଟଙ୍କାରେ ଆସି ଯାଉଛେ। ତାରପରେ ବ୍ଲୁ ରେ ଗୋଟେ ଦେଖମା। ଏଇଟା ଗୋଟେ ଆସିଗଲା ଦେଖୁନ୍ ବ୍ଲୁ କଲର ରେ। ବରାତି ଡିଜାଇନ ରହିବା। ଏଇଟା ବରାତି ଡିଜାଇନ ଅଛି, ଟେରାକୋଟାର ନା? ତଲେ, ହଁ। ଆଉ ନର୍ତ୍ତକୀ ଡିଜାଇନ ମାନେ ଉପରେ ରହିବେ। ଆଉ ଏଇଟା ହଉଛି ଆଞ୍ଚଲଟା ତାର, ଝୁଟି ଡିଜାଇନ ରେ ଅଛି। ବ୍ଲାଉଜ ପିସ୍ ଲାଇନିଂ ରେ ରହିବା। ଲାଇନିଂ ରେ ବ୍ଲାଉଜ ପିସ୍ ଟା ଆସି ଯାଉଛେ। ଆଉ ଏଟାର ପ୍ରାଇସ୍ ଟା କେତେ ରହୁଛେ? ଏଇଟା 15,500 ପଡବା। ଏଇଟା 15,500 ଟଙ୍କାରେ ଆସି ଯାଉଛେ। ଦେଖୁନ୍ କେତେ ସୁନ୍ଦର ସୁନ୍ଦର ଡିଜାଇନ। ତାରପରେ ଏଇଟା ଗୋଟେ ରେଡ୍ କଲର ରେ ଆସବା, ରେଡ୍ ରେ ବ୍ଲୁ। ଏଇଟା ରେଡ୍ ରେ ବ୍ଲୁ କଲର କମ୍ବିନେସନ ନା? ଏଇଟା ରାଉଣ୍ଡ ଟେରାକୋଟା। ଏଇଟା ବି ହେଇ ବରାତି ଡିଜାଇନ ଉପରେ ଅଛି ନା? ବରାତି ଟାଇପ ର ଡିଜାଇନ ଆସବା। ଏଇଟା ହଉଛି ତାର ଆଞ୍ଚଲଟା, ଦେଖୁନ୍ ଝୁଟି ଡିଜାଇନ ରେ ଅଛି। ତାର ବ୍ଲାଉଜ ପିସ୍ ପ୍ଲେନ ଆସବା। ଆଉ ତାର ଫୁଲ ବଡିଟା, ଆଉ ତାର ପ୍ରାଇସ୍ ଟା? ଏଇଟା 16,500 ରହିବା। ଏଇଟା 16,500 ଟଙ୍କାରେ ଆସି ଯାଉଛି, ସବୁ ଅରିଜିନାଲ ପାଟ ନା? ହଁ। ତାର ସାଇନିଂ ଦେଖୁନ୍ କେତେ ବଢିଆ ଆସୁଛି ଯେ ପୁରା। ଏଇଟା ଟେରାକୋଟା ଆଉ ଗଛର କାମ ହେଇଛି। ଏଇଟା ପୁତଲି ଟେରାକୋଟା ଆଉ ଗଛର କାମ ହେଇଛି। ଏଇଟା ହଉଛି ତାର ଆଞ୍ଚଲଟା ଦେଖୁନ୍। ଆଉ ଫୁଲ ବ୍ଲାଉଜ ପିସ୍ ଲାଇନିଂ ଆସବା। ବ୍ଲାଉଜ ପିସ୍ ରେ ଲାଇନିଂ ଆସୁଛି। ଲାଇନିଂ ଆସବା। ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛି? ଏଇଟା ବି 15,500 ଆସବା। ଏଇଟା ବି 15,500 ଟଙ୍କାରେ ଆସି ଯାଉଛି। ଏଇଟା ଆସିଗଲା ଲାଇଟ୍ କଲର ଉପରେ ନା? ଲାଇଟ୍ କଲର ଉପରେ। ଲାଇଟ୍ କଲର ଦେଖୁନ୍। ଗୋଲ୍ଡେନ ର। ଏଇଟା ନବକୋଟି ଟାଇପ ର ଡିଜାଇନ ର। ନବକୋଟି ଟାଇପ ର ଡିଜାଇନ ଅଛି ଦେଖୁନ୍। ଏଇଟା ଗୋଟେ ବି ବହୁତ ସୁନ୍ଦର ଲାଗୁଛି। ଏଇଟା ଅଛି ପ୍ୟାରଟ ଗ୍ରୀନ ରେ ଆଞ୍ଚଲଟା ଦେଇଛେ। ହଁ। ଆଉ ଫୁଲ ବଡିଟା ଟିକେ ଦେଖିଦେମା। ସାଇନିଂ ଦେଖୁନ୍, ପୁରା ସେ ଟିସୁ ପାଟ ମିତାଲ ପୁରା ସାଇନିଂ ଆସୁଛେ। ବହୁତ ବଢିଆ କଲେକ୍ସନ ଟି ଏଇଟା ଆସିଯାଇଛି। 15,500 ରେ ଆସୁଛି। ଏଇଟା 15,500 ରେ। ହଁ। ଦେଖୁନ୍, 15,500 ରେ ମତେ ଲାଗୁଛେ ଏଇ କଲେକ୍ସନ ଟା ବହୁତ ବଢିଆ ଅଛି। ସପ୍ତା ଡିଜାଇନ ରେ ଆସବ। ଏଇଟା ଗୋଟେ ଦେଖୁନ୍, ସପ୍ତା ଡିଜାଇନ ରେ ରହିବା। ଏଇଟା ପର୍ପଲ ପିଙ୍କ ରେ ଅଛି ନା? ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛେ, ଫୁଲ ସପ୍ତାରେ ଅଛି ବଡିଟା। ପୁରା ସପ୍ତାର କାମ ହେଇଛି। ଏଇଟା ହଉଛି ଆଞ୍ଚଲଟା। ଦେଖୁନ୍, ଶଙ୍ଖ ଡିଜାଇନ ରେ ପୁରା ଚକ୍ର ଡିଜାଇନ ଅଛି। ଆଉ ଏଇଟା ହଉଛେ ଫୁଲ ବଡିଟା। ହ୍ୱାଇଟ କଲର ଆଉ ପର୍ପଲ କଲର ରେ ଅଛି, ଦେଖୁନ୍। ଏଇଟା 16,000 ପଡବା। ଏଇଟା 16,000 ଟଙ୍କାରେ ଆସି ଯାଉଛେ। ଏଇଟା ଗୁଟେ ଅଛି। ଏଇଟା ଗୁଟେ ଶ୍ରୀ ଯନ୍ତ୍ର ଡିଜାଇନ ର ହବା। ଶ୍ରୀ ଯନ୍ତ୍ର ଡିଜାଇନ ରେ ଫୁଲ ବଡିଟା ଅଛି। ଗ୍ରୀନ ଆଉ ଗୋଲ୍ଡେନ ର ସାଇନିଂ ଅଛି। ଏଇଟା ଗୋଲ୍ଡେନ ର କାମ ହେଇଛେ ବୋଲି ପୁରା ସାଇନିଂ ଆଉଛେ ନା? ସାଇନିଂ ଲାଗବା ପୁରା। ଏଇଟା ହଉଛେ ଆଞ୍ଚଲ ବି ଶ୍ରୀ ଯନ୍ତ୍ର ଡିଜାଇନ ରେ। ହଁ, ଶ୍ରୀ ଯନ୍ତ୍ର ଅଛି ଆଉ ଆମର ଯେନ୍ ସ୍ୱସ୍ତିକ, ଆଉ ତାର ବ୍ଲାଉଜ ପିସ୍ ରେ ସ୍ୱସ୍ତିକ ଡିଜାଇନ ରହିବା, ହଁ। ଏଇଟା ଗୁଟେ ପୁରା ୟୁନିକ୍ ଅଛି, ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଆସି ଯାଉଛେ। ଆଉ ଏଇଟା ହଉଛେ ତାର ଫୁଲ ବଡିଟା, ଦେଖୁନ୍, ଏଇଟାର ଲୁକ୍ ଗୁଟେ କିଛି ଏନ୍ତା ଆସବା, ଦେଖୁନ୍। ଏଇଟା ମାତ୍ର 16,000 ଟଙ୍କା। ଏଇଟା 16,000 ଟଙ୍କାରେ ଆସିଯିବା। ତାର ବାଦ ଏଇଟା ଗୋଟେ ଦେଖୁନ୍, ସପ୍ଟା ଡିଜାଇନ। ତାର ଆଉ ଗୋଟେ ବି କଲର ଅଛି, ଗ୍ରୀନ କଲର। ଏଇଟା ଗୋଟେ ମିକ୍ସ କଲର ସବୁ ଅଛି ନା? ହଁ। ଏଇ କଲର ରେ ମଲ୍ଟି କଲର ରେ ଅଛି। ଏଇଟା ହଉଛେ ଆଞ୍ଚଲଟା। ଏଇଟା ବୋଇତ ଡିଜାଇନ ରେ ଦେଖୁନ୍, ଆଞ୍ଚଲଟା ଅଛି, ଫୁଲ ଆଞ୍ଚଲଟା ଦେଖୁନ୍ କେତେ ସୁନ୍ଦର ଲାଗୁଛେ ଯେ ପୁରା। ଆଉ ଏଇଟା ତାର ଫୁଲ ବଡିଟା ଟିକେ ଦେଖମା, ଏଇଟା ହଉଛେ ଦେଖୁନ୍ ଫୁଲ ବଡିଟା। ଆଉ ଏଇଟାର ପ୍ରାଇସ୍ ଟା କେତେ ରହବା? 17,500। ଏଇଟା 17,500 ଟଙ୍କାରେ ଆସି ଯାଉଛେ। କଲର ଆସିଯିବା। ତାର କଲର ଅପସନ ବି ଇନୁ ମିଳିଯିବା। ଆଉ ବି ବହୁତ ସାରା ଅଛି, ଭିଡିଓ ଲେଟ୍ ହେବା ବୋଲି। ହଁ, ସବୁ ଗୁଟେ ଗୁଟେ ଦେଖିଦେମା ନା, ସବୁ ପ୍ରାଇସ୍ ରେ ଗୁଟେ ଯୋଡ଼େ ଦେଖିଦେମା। ଏଇଟା କଲର ଅପସନ ରେ ଆସି ଯାଉଛେ, ଯାହାକି ଯେନ୍ଟା ଭଲ ଲାଗୁଛେ ଟିକ୍ ଚିହ୍ନା ମାରି କରି ହ୍ୱାଟ୍ସଆପ ନମ୍ବର ଯେନ୍ ସ୍କ୍ରିନ ରେ ଫ୍ଲେକ୍ସ ହଉଛେ, ହେନୁ ପଠେଇଦେଲେ ଫୁଲ ଶାଢ଼ୀର ଫଟୋଟା ମିଳିଯିବା। ମିକ୍ସ ପାଟ ଦେଖମା ଇହାଦେ। ଏଇଟା ଗୋଟେ ଡବଲ ବର୍ଡର ରେ ଆସବା। ଏଇଟା ମିକ୍ସ ପାଟ। ହଁ। ଏଇଟା ମିକ୍ସ ପାଟର କଲେକ୍ସନ ଏବେ ଦେଖମା, ଡବଲ ବର୍ଡର ରେ, ଡବଲ ବର୍ଡର ରେ ଆସିଲା। ସପ୍ଟା ଟାଇପ ର କାମ ରହିବା। ଏଇଟା ହଉଛେ ଆଞ୍ଚଲଟା ନା, ଝୁଣ୍ଟି ଡିଜାଇନ ରେ ଅଛି। ଆଉ ଏଇଟା ହଉଛେ ବ୍ଲାଉଜ ପିସ୍ ଟା ଆସି ଯାଉଛେ। ଆଉ ତାର ଫୁଲ ବଡି ଟିକେ ଦେଖିଦେମା। ଏଇଟା ହଉଛେ ଦେଖୁନ୍ ଫୁଲ ବଡିଟା ପର୍ପଲ କଲର ରେ ଅଛି। ପର୍ପଲ ଆଉ ବ୍ଲୁ ର କମ୍ବିନେସନ ଅଛି। ଆଉ ଏଟାର ପ୍ରାଇସ୍ ଟା? 9000 ଟଙ୍କା ପଡବା। 9000 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍, ପର୍ପଲ କଲର ରେ ଅଛି। ବାକି ଡିଜାଇନ ଟା ପୁରା ଅଲଗା ଅଛି ନା? ଡିଜାଇନ ଅଲଗା ଅଛି। ଆଉ ଏଟା ସିଙ୍ଗଲ ବର୍ଡର ବି ରହିବା। ସିଙ୍ଗଲ ବର୍ଡର, ହେ ଡବଲ ବର୍ଡର ଥିଲା, ଏଟା ସିଙ୍ଗଲ ବର୍ଡର। ଏଇଟା ହଉଛେ ଆଞ୍ଚଲଟା ତାର। ଆଉ ଫୁଲ ବଡିଟା ଟିକେ ଦେଖିଦେମା, ଏଇଟା ହଉଛେ ଦେଖୁନ୍ ଫୁଲ ବଡିଟା। ଏଇଟା ଘର ଡିଜାଇନ ଗଛ ଅଛି। ଏଇଟା 8500 ଟଙ୍କା ପଡବା। ଏଇଟା 8500 ଟଙ୍କାରେ। ହଁ। ଦେଖୁନ୍ କେତେ କମ ପ୍ରାଇସ୍ ରେ କେତେ ସୁନ୍ଦର ସୁନ୍ଦର ଡିଜାଇନ ର ପାଟ ଆସି ଯାଉଛେ ଯେ। କଫିରେ। ଏଇଟା କଫି କଲର ରେ, କଫିରେ ମେରୁନ କଲର କମ୍ବିନେସନ ନା? ହଁ। ଆଉ ଏଇଟା ହଉଛେ ଦେଖୁନ୍ ତାର ଆଞ୍ଚଲ ଡିଜାଇନ ଟା। ଆଉ ଫୁଲ ବଡିଟା ଟିକେ ଦେଖିଦେମା। ନର୍ତ୍ତକୀ ପ୍ୟାଟର୍ନ ରହିବା। ଏ ଦେଖୁନ୍ ନର୍ତ୍ତକୀ ପ୍ୟାଟର୍ନ, ଟେରାକୋଟା ଡିଜାଇନ, ସବୁ ଡିଜାଇନ ଅଛି। ଅରିଜିନାଲ ପାଟ ଦେଖିଦେଲା, ସେ ଯେନ୍ ବ୍ଲୁ କଲର ରେ। ହଁ। ଏଇଟା କଫି ଅଛି, ମିକ୍ସ ରେ ଅଛି। ହଁ। ଆଉ ଏଟାର ପ୍ରାଇସ୍ ଟା? ଏଇଟା 8500 ଟଙ୍କା। 8500 ଟଙ୍କାରେ ଏଇଟା ଆସି ଯାଉଛେ ଦେଖୁନ୍। ଏଇଟା ଗୁଟେ ଆସିଗଲା ଦେଖୁନ୍, କପର ସଲଫେଟ। କପର ସଲଫେଟ ଏ ମନ୍ଦିର ଡିଜାଇନ ଅଛି। ଏଇଟା ହଉଛେ ଆଞ୍ଚଲଟା ତାର, ଦେଖୁନ୍ କପର ସଲଫେଟ ରେ ଅଛି। ଆଉ ଏଇଟା ହଉଛେ, ଏଇଟା ଗୋଟେ ବହୁତ ବଢିଆ ଡିଜାଇନ ଟେ ଅଛି ଦେଖୁନ୍, ଦେଖିଲେ ତ ବହୁତ ବଢିଆ ଲାଗୁଛେ। 8500 ରେ ଆସି। ଏଇଟା 8500 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ପତର ଡିଜାଇନ ଅଛି। ପତର ଡିଜାଇନ, ଗଛ ଡିଜାଇନ ରେ ଅଛି, ଆମକସି ଡିଜାଇନ ବି ଅଛି ନା? ହଁ। ଆଉ ଏତାର ଆଞ୍ଚଲଟା ଫାର୍ଷ୍ଟ ଦେଖମା, ଏଇଟା ହଉଛେ ଆଞ୍ଚଲଟା ଦେଖୁନ୍, ଝୁଣ୍ଟି ଡିଜାଇନ ରେ ଆଞ୍ଚଲଟା ଦେଇଛେ। ଆଉ ଫୁଲ ବଡି ଟିକେ ଦେଖମା, ଏଇଟା ହଉଛେ ଫୁଲ ବଡିଟା। ଏଟାର ପିଙ୍କ ର ସେଡୋ ଲାଗି ବହୁତ ସାଇନିଂ ଆଇସି। ଆଉ ତାର ପ୍ରାଇସ୍ ଟା? ଏଇଟା 8000 ଟଙ୍କା ପଡବା। ଏଇଟା 8000 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ବି ହେଇ ପର୍ପଲ କଲର ଉପରେ ଅଛି ନା? ଏଇଟା ବି ସେଇ ନର୍ତ୍ତକୀ ଟାଇପ ର ପ୍ୟାଟର୍ନ ରହିବା। ନର୍ତ୍ତକୀ ପ୍ୟାଟର୍ନ ରେ ଅଛି, ଏଇଟା ହଉଛେ ତାର ଆଞ୍ଚଲଟା। ଆଉ ଫୁଲ ବଡି ଟିକେ ଦେଖିଦେମା। ଏଇଟା ହଉଛେ ଦେଖୁନ୍ ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା? ଏଇଟା 8500 ଟଙ୍କା। ଏଇଟା 8500 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା। ସପ୍ଟାର ହବା ତଲେ, ସପ୍ଟାର କାମ ହେଇଛେ। ଏ ସପ୍ଟାର କାମ ଅଛି ବର୍ଡର ର ଉପରେ। ହଁ। ଏଇଟା ଅଛି ଦେଖୁନ୍ ଆଞ୍ଚଲଟା, ଝୁଟି ଡିଜାଇନ ସେମ୍ ହେନ୍ତା ଅଛି ନା? ହଁ। ଆଉ ଏଇଟା ହଉଛି ଦେଖୁନ୍ ତାର ଫୁଲ ବଡିଟା। ବଡି ଡିଜାଇନ ଦେଖୁନ୍, ଏଇଟା ଆମକସି ଡିଜାଇନ, ଡବଲ ହାତୀ, ସବୁ ଡିଜାଇନ ଇନୁ ଅଛି। ଏଇଟା ଗୋଟେ ବି ତ ପିନ୍ଧଲେ ବହୁତ ବଢିଆ ଲାଗବା। ଟଙ୍କା ପଡବା। 8500 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ବ୍ଲାକ୍ କଲର ଉପରେ ଦେଖୁନ୍, ବ୍ଲାକ୍ ରେ ଗୋଲ୍ଡେନ କାମ ହେଇଛେ। ବ୍ଲାକ୍ ରେ ଗୋଲ୍ଡେନ। ବ୍ଲାକ୍ ରେ ଯେନ୍ ଗୋଲ୍ଡେନ କାମ ହେଇଛେ, ହେଥିର୍ ଲାଗି ସାଇନିଂ ଟା ବହୁତ ବଢିଆ ଆସୁଛେ। ଏଇଟା ହଉଛେ ତାର ଆଞ୍ଚଲଟା। ଅରିଜିନାଲ ଆଞ୍ଚଲ ବାଗିର ପୁରା ଦେଇଛେ। ଆଉ ଏଇଟା ହଉଛେ ଫୁଲ ବଡିଟା ନା? ଆଉ ଏଟାର ପ୍ରାଇସ୍ ଟା କେତେ ରହୁଛେ? 8500 ଟଙ୍କା। 8500 ଟଙ୍କାରେ ଏଇଟା ଆସି ଯାଉଛେ। ତାରପରେ ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍, ସାଇନିଂ ଦେଖୁନ୍। ମିକ୍ସ ପାଟ ହେ, ବାକି ଏଇଟା ପୁରା ଟିସୁ ପାଟ ମିତା ଲାଗି ଯାଉଛେ ନା? ଟିସୁ ବାଗିର। ହଁ, ଟିସୁ ମିତା ସାଇନିଂ ଆସୁଛେ ଦେଖୁନ୍। ଲାଇଟ୍ କପର ସଲଫେଟ ରେ ଅଛି ନା? ହଁ। ଆଉ ଦେଖୁନ୍, ଆଞ୍ଚଲ ବି ତ ପୁରା ଟିସୁ ବୋଲବେ। ଆଞ୍ଚଲ ଜଣା ପଡସି। ହେଲା, ଏତାର ଅରିଜିନାଲ ଟା ବି ମୁଇଁ ଦେଖେଇଦେମି ଆପଣ ସାମ୍ପଲ ଲାଗି। ହଁ, ଏଇଟା କେତେ ଟଙ୍କା ପଡୁଛେ? ଏଇଟା 8500। 8500 ଟଙ୍କାରେ ଏଇଟା ଆସିଯାଉଛି। ଅରିଜିନାଲ ପାଟ ଦେଖୁନ୍। ଓ, ଏଇଟା ମିକ୍ସ ରେ ଆସୁଛେ? ଏଇଟା ମିକ୍ସ ରେ ଅଛି, ଏଇଟା ଅରିଜିନାଲ ରେ ଅଛି। ହେଇ ସେମ୍ କଲର ଉପରେ ଅଛି, ଡିଜାଇନ ଟା ଟିକେ ଅଲଗା ଅଛି। ଏତାର କାଣା ହଉଛେ, ଏତାର ଅରିଜିନାଲ ହେଇଗଲେ ଏତାର କଲର କଣ୍ଟ୍ରାଷ୍ଟ ଟା ବର୍ଡର ର ଆଞ୍ଚଲ ର ବଢି ଯାଏସି। ବଢି ଯାଏସି। ଆଉ ଏଇଟା ମିକ୍ସ ହେଲେ ଟିକେ ଲାଇଟ୍ ଆସୁଛେ। ଟିକେ ଲାଇଟିଂ ରହିସି। ନା ହେଲେ ପୁରା ନା ତ ସେମ୍ ଟାଇପ ର ରହିସି। ଏଇ ଅରିଜିନାଲ ଟା କେତେ ପଡୁଛେ? ଏଇଟା ଅରିଜିନାଲ ଟା 15,500 ପଡବା। 15,500। ଆଉ ଏଇଟା ମିକ୍ସ ଟା? 8500। 8500 ଟଙ୍କାରେ ନା? ଏଇଟା ଗୋଟେ ଆସିଗଲା ଦେଖୁନ୍। ମେରୁନ ରେ ବ୍ଲୁ। ମେରୁନ ରେ ବ୍ଲୁ କଲର କମ୍ବିନେସନ ଆସିଗଲା। ଇ କଲର କମ୍ବିନେସନ ବି ତ ବହୁତ ବଢିଆ ଲାଗୁଛେ ଦେଖୁନ୍, ଟେରାକୋଟା ଡିଜାଇନ ରେ ଅଛେ। ହଁ, ଇଟା ହଉଛେ ତାର ଆଁଚଲଟା, ବ୍ଲୁ କଲର ରେ ଅଛେ। ଆଉ ଇଟା ହଉଛେ ଫୁଲ ବଡିଟା। ଇତାର ପ୍ରାଇସ୍ ଟା କେତେ ରହବା? ଇଟା ବି 8500 ଟଙ୍କା। ଇଟା 8500 ଟଙ୍କାରେ ଆସି ଯାଉଛେ। ଇଟା ଗୁଟେ ମେରୁନ ରେ। ବ୍ଲାକ୍। ସପ୍ଟା ଡିଜାଇନ ହେଇଛେ, ହଁ, ବ୍ଲାକ୍ ରହବା। ଡବଲ ସପ୍ଟା ଅଛେ ନା? ହଁ। ଡବଲ ସପ୍ଟାରେ ସପ୍ଟା ରହବା, ହଁ। ମଝିରେ ନର୍ତ୍ତକୀ ଡିଜାଇନ ହେଇଛେ। ଇଟା ବଡ ବଡ ନର୍ତ୍ତକୀ ମାନେ ଅଛନ୍ ଦେଖୁନ୍। ଇଟା ହଉଛେ ତାର ଆଁଚଲଟା। ଆଉ ଫୁଲ ବଡି ଟିକେ ଦେଖମା, ଇଟା ହଉଛେ ଦେଖୁନ୍ ଫୁଲ ବଡିଟା। ଆଉ ଇତାର ପ୍ରାଇସ୍ ଟା କେତେ ରହୁଛେ? ଇଟା ମାତ୍ର 8500 ଟଙ୍କା। ଇଟା 8500 ଟଙ୍କାରେ ଆସି ଯାଉଛେ। ଇଟା ଗୁଟେ ଇଟା ଗୁଟେ ଦେଖୁନ୍। ମେହେନ୍ଦୀରେ ଆସବା। ନା, ମେହେନ୍ଦୀ କଲର ରେ। ରାଉଣ୍ଡ ଟେରାକୋଟା। ହଁ। ଇଟା ହଉଛେ ତାର ଆଁଚଲଟା ଦେଖୁନ୍। ଆଉ ଫୁଲ ବଡି ଟିକେ ଦେଖିଦେମା, ଇଟା ହଉଛେ ଦେଖୁନ୍ ଫୁଲ ବଡିଟା। ଫୁଲ ବଡି। ଆଉ ଇତାର ପ୍ରାଇସ୍ ଟା କେତେ ରହୁଛେ? ସେମ୍ ରହବା, 8500। ଇଟା ବି 8500 ଟଙ୍କାରେ ଆସି ଯାଉଛେ। ତାର ବାଦ ଇଟା ଦେଖୁନ୍, ଇଟା ଆସିଗଲା କପର ସଲଫେଟ ରେ ନା? ହଁ। କପର ସଲଫେଟ ରେ ଆଁଚଲଟା ଦେଖମା, ଆଁଚଲ ବି ହେଇ କପର ସଲଫେଟ କଲର ରେ ଅଛେ, ଡବଲ ମୟୂର ରେ। ହଁ। ଆଉ ଇଟା କେତେ ଟଙ୍କା ପଡୁଛେ? ଇଟା 7.5 ପଡବା। 7500 ଟଙ୍କାରେ ଟେରାକୋଟା ଡିଜାଇନ ରେ ଅଛେ। ଇଟା ଅଛି ଦେଖୁନ୍, ଇଟା ଗୁଟେ ପର୍ପଲ କଲର ରେ ନା, ପର୍ପଲ ରେ ମେରୁନ କଲର କମ୍ବିନେସନ। ହଁ। ଆଉ ଇଟା ହଉଛେ ଆଁଚଲଟା ତାର, ଆଉ ଫୁଲ ବଡି ଟିକେ ଦେଖିଦେମା। ଇଟା ହଉଛେ ଦେଖୁନ୍ ଫୁଲ ବଡିଟା। ଆଉ ଇତାର ପ୍ରାଇସ୍ ଟା କେତେ ରହୁଛେ? ଇଟା ବି 7500 ପଡବା। ଇଟା 7500 ଟଙ୍କାରେ ଆସି ଯାଉଛେ। ବ୍ଲୁ କଲର ରେ ଟେରାକୋଟା ଡିଜାଇନ ଆସବା। ଇଟା ଗୁଟେ ବ୍ଲୁ କଲର ରେ ଟେରାକୋଟା ଡିଜାଇନ। ସପ୍ଟା ଟାଇପ ର ଡିଜାଇନ। ଇଟା ବି ମେରୁନ କଲର କମ୍ବିନେସନ ଅଛି ନା, ବ୍ଲୁ ରେ। ଇଟା ହଉଛେ ତାର ଆଁଚଲଟା, ଝୁଣ୍ଟି ଡିଜାଇନ ରେ ଅଛେ। ଆଉ ଇଟା ହଉଛେ ଦେଖୁନ୍ ଫୁଲ ବଡିଟା। ଇତାର ପ୍ରାଇସ୍ ଟା? 7.5। ଇଟା? 7.5। 7500 ଟଙ୍କାରେ ଇଟା ଆସି ଯାଉଛେ ଦେଖୁନ୍। ରାନୀରେ ପର୍ପଲ କଲର କମ୍ବିନେସନ। ହଁ। ଦେଖୁନ୍, ଟେରାକୋଟା ଡିଜାଇନ ଇଟା ବି ଅଛେ ଦେଖୁନ୍। କେତେ ସାଫ ସାଫ କାମ ହେଇଛେ। ଇଟା ମିକ୍ସ ପାଟ ହେଲେ ବି ବହୁତ ସାଫ କାମ ମାନେ ହେଇଛେ। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ଇଟା 7700 ରହୁଛେ। 7700 ଟଙ୍କାରେ ଆସି ଯାଉଛେ। ତାରପରେ ପ୍ଲେନ ଟା ଦେଖମା। ଏବେ ଆମେ ପ୍ଲେନ ପାଟ କେତେଟା ଦେଖିଦେମା। ମିନି ବୁଟିରେ। ଇଟା ମାନେ ସବୁ ଅଫିସିଆଲ ପ୍ୟାଟର୍ନ ନା? ହଁ, ଅଫିସିଆଲ ପ୍ୟାଟର୍ନ। ଇଟା ହଉଛେ ଦେଖୁନ୍, ସାଇନିଂ ଦେଖୁନ୍ ପାଟର କେତେ ବଢିଆ ଆସୁଛେ ଯେ। ଇଟା ସବୁ ମିକ୍ସ ଉପରେ ଆସବା। ହଁ, ପୁତଲି ଆଁଚଲ ରହବା। ଆଉ ଇଟା ହଉଛେ ତାର ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା? 5500। 5500 ଟଙ୍କାରେ ଇଟା ଆସି ଯାଉଛେ। ଇଟା ଗୋଟେ ପର୍ପଲ, ଲାଇଟ ପର୍ପଲ ରେ ଡିପ୍ ପର୍ପଲ। ଇଟା ଲାଇଟ ପର୍ପଲ ରେ ବ୍ଲୁ ର କମ୍ବିନେସନ ଅଛି ଦେଖୁନ୍। ଲାଇଟ ବ୍ଲୁ ରେ ଡିପ୍ ବ୍ଲୁ ର କମ୍ବିନେସନ। ଆଁଚଲଟା ହେଇ ପୁତଲି ଆଁଚଲ ରେ। ସେମ୍ ଆଁଚଲ ରହୁଛେ ନା? ସେମ୍ ଆଁଚଲ। ଆଉ ଡିଜାଇନ ଟା ଖାଲି, ସେ ଡିଜାଇନ ବି ହେ ସେମ୍ ରହୁଛେ, କଲର ଅପସନ ଖାଲି ଇଟା। Colour option. ହେଇ ସେମ୍ 5.5। 5.5। ଇଟା ଗୋଟେ ପିଙ୍କ ରେ ଆସବା। ଇଟା ବେବି ପିଙ୍କ ରେ ରାନୀ ପିଙ୍କ ଆସି ଯାଉଛେ। ଆଉ ଇତାର ଆଁଚଲଟା ଦେଖମା, ଆଁଚଲଟା ରାନୀ ପିଙ୍କ। ଇଟା ବାନ୍ଧ ଆଁଚଲ ରହୁଛେ। ସେଟା ପୁତଲି ଆଁଚଲ ଥିଲା। ଇଟା ବାନ୍ଧ ଆଁଚଲ ରେ। ବାନ୍ଧ ଆଁଚଲ। ଆଉ ଇତାର ପ୍ରାଇସ୍ ଟା କେତେ? ସେମ୍ ରହବା। ଯେତେ ବି ମିନି ବୁଟି ଦେଖୁଛୁ, ସବୁ ସେମ୍ ରେଟ୍। ସବୁ ହେଇ 5500 ଟଙ୍କାରେ। ହଁ। ଇଟା ଗୁଟେ ଦେଖୁନ୍, ଇ କଲର ଟା ବହୁତ ବଢିଆ ଲାଗୁଛେ। ଇ କଲର ତ ପାଟ ଉପରେ ବହୁତ ଚାଲସି ଦେଖୁନ୍। ଇଟା ମିନି ବୁଟି ଉପରେ, ଇଟା ଫଙ୍କସନ ମାନକେ ବି ବହୁତ ବଢିଆ ଲାଗବା ପିନ୍ଧଲେ। ଆଉ ଇତାର ପ୍ରାଇସ୍ ଟା କେତେ ରହୁଛେ? ସେମ୍, 5500। 5500 ଟଙ୍କାରେ ନା? ତାରପରେ ୟେଲୋ ରେ ମେରୁନ ଗୁଟେ ଦେଖମା। ୟେଲୋ ରେ ମେରୁନ କଲର କମ୍ବିନେସନ। ବହୁତ ଲୋକ ତ ଡିମାଣ୍ଡ ଥିଲା ପାଟ କଲେକ୍ସନ ଦେଖମୁ ବୋଲି। ଦେଖୁନ୍ କେତେ ସୁନ୍ଦର ସୁନ୍ଦର ଡିଜାଇନ ର ପାଟ କଲେକ୍ସନ ଆସି ଯାଇଛେ। ଇଟା ହଉଛେ ଦେଖୁନ୍ ତାର ଆଁଚଲଟା। ହଁ। ଆଉ ଫୁଲ ବଡିଟା ଦେଖମା, ଗୋଲ୍ଡେନ କଲର ରେ ଅଛି ନା? ହଁ। ଗୋଲ୍ଡେନ କଲର ରେ ଫୁଲ ବଡିଟା ଅଛି। ଇତାର ପ୍ରାଇସ୍ ଟା କେତେ ରହୁଛେ? 5500। 5500 ଟଙ୍କାରେ। ଇଟା ଗୁଟେ ରାନୀ ରେ ବ୍ଲାକ୍। ଇଟା ରାନୀ କଲର ରେ ବ୍ଲାକ୍ ର କମ୍ବିନେସନ ଅଛି ଦେଖୁନ୍। ଆଉ ତାର ଆଁଚଲଟା ଟିକେ ଦେଖିଦେମା। ଇଟା ହଉଛେ ତାର ଆଁଚଲଟା। ବ୍ଲାକ୍ ଆଁଚଲ, ବାନ୍ଧ ଆଁଚଲ ରହବା। ବାନ୍ଧ ଆଁଚଲ ଅଛି। ଆଉ ଇଟା ହଉଛେ ଫୁଲ ବଡିଟା। ଇତାର ପ୍ରାଇସ୍ ଟା କେତେ ରହୁଛେ? 5500। 5500 ଟଙ୍କାରେ ଆସି ଯାଉଛେ। ଇଟା ଗୁଟେ ରାମା ଗ୍ରୀନ ରେ ବ୍ଲୁ ଆସବା। ଇଟା ଗୁଟେ ରାମା ଗ୍ରୀନ ରେ ବ୍ଲୁ କଲର କମ୍ବିନେସନ ଆସି ଯାଉଛେ। ଇଟା ହଉଛେ ତାର ଆଁଚଲଟା, ପୁତଲି ଆଁଚଲ ଅଛି ନା? ଆଁଚଲ ରହବା। ଆଉ ଇଟା ହଉଛେ ଫୁଲ ବଡିଟା। ଫୁଲ ବଡି। ଆଉ ଇଟା କେତେ ଟଙ୍କା ପଡୁଛେ? 5500। 5500 ଟଙ୍କାରେ ଇଟା। ଇଟା ଗୁଟେ ଗ୍ରୀନ ରେ ମେରୁନ ଅଛି ଦେଖୁନ୍। ଗ୍ରୀନ ରେ ମେରୁନ କଲର କମ୍ବିନେସନ। ଇଟା ବି ହେଇ, ଇଟା ବୁଟି ଡିଜାଇନ ଅଛି ନା, 5500 ଟଙ୍କାରେ। ଇଟା ଗୁଟେ ଅଲଗା ଡିଜାଇନ ଅଛି ବମକେଇ ର। ଇଟା ବମକେଇ ର ଅଲଗା ଡିଜାଇନ ଟିକେ ଅଛି। ଆଉ ଇଟା ହଉଛେ ତାର ଫୁଲ ବଡିଟା। ତାର ବାଦ ଇଟା ଗୁଟେ ଦେଖୁନ୍, ଇଟା ଆସିଗଲା ଅରେଞ୍ଜ କଲର ରେ, ଅରେଞ୍ଜ ୟେଲୋ ମିକ୍ସ ରେ ଅଛି ନା? ହଁ, ଅରେଞ୍ଜ ୟେଲୋ ମିକ୍ସ ରହବା। ହେ ମିନି ବୁଟିରେ ଅଛି। ଖାଲି କଲର ଅପସନ ମାନେ ଇଟା ସବୁ ଆସି ଯାଉଛି। ତାର ଆଁଚଲଟା ଟିକେ ଚେଞ୍ଜ ହଉଛେ। ଆଉ ଇଟା ହଉଛେ ଦେଖୁନ୍ ଫୁଲ ବଡିଟା, 5500 ଟଙ୍କାରେ ଇଟା ବି ଆସି ଯାଉଛେ। ତାରପରେ କିଛି କଟନ ଦେଖିଦେମା। ହଁ। ଯେନ୍ଟା ଆମର ହାଇ ରେଞ୍ଜ ର ଅଛେ, ଡବଲ ବର୍ଡର କିଛି ଏନ୍ତା। ହଁ, ହଁ। କଟନ ଶାଢୀର କେତେଟା କଲେକ୍ସନ ଦେଖିଦେମା ଦେଖୁନ୍। ଦେଖୁନ୍। ଇଟା ଆସିଗଲା ଦେଖୁନ୍, ଇଟା ଗୋଟେ ନୂଆ ଡିଜାଇନ ଟେ, ଡବଲ ବର୍ଡର ଉପରେ ନା? ହଁ, ଡବଲ ବର୍ଡର। ଡବଲ ବର୍ଡର ରେ ଅଛେ। ଇଟା ହଉଛେ ତାର ଆଁଚଲଟା, ଦେଖୁନ୍। ଆଁଚଲଟା ହିଁ ସେମ୍ ଡବଲ ବର୍ଡର ଯେନ୍ତା ଥିସି ହେନ୍ତା ଅଛି। ଆଉ ଇଟା ହଉଛେ ଫୁଲ ବଡିଟା। ଇଟାର ପ୍ରାଇସ୍ ଟା କେତେ ରହୁଛେ? ଇଟା 6000 ପଡବା। ଇଟା 6000 ଟଙ୍କାରେ ଆସି ଯାଉଛେ। ତାର ବାଦ ଇଟା ଗୁଟେ ଆସିଗଲା ରାମା ଗ୍ରୀନ ରେ। ରାମା ଗ୍ରୀନ ରେ ରେଡ୍ ର କମ୍ବିନେସନ। ଦେଖୁନ୍, ଇତାର ବି ସାଇନିଂ ଦେଖୁନ୍, କେତେ ବଢିଆ ଆସୁଛେ। ଆଉ ଇଟା ହଉଛେ ତାର ଆଞ୍ଚଲଟା, ଦେଖୁନ୍। ଆଉ ଫୁଲ ବଡି ଟିକେ ଦେଖିଦେମା। ଇଟା ହଉଛେ ଫୁଲ ବଡିଟା। ଇତାର ପ୍ରାଇସ୍ ଟା? 6000 ଟଙ୍କା। ଇଟା 6000 ଟଙ୍କା। ଡବଲ ବର୍ଡର ସବୁ 6000 ଟଙ୍କା। ହଁ, ଇଟା ଗୁଟେ ପାଟ ଟାଇପ ର କଲର ସାଇନିଂ ରହେବା। ଇଟା ସାଇନିଂ ପୁରା ଡବଲ ସାଇନିଂ ଆଉଛେ ନେ? ଦେଖୁନ୍, ଆଉ ଇଟା ବ୍ଲୁ କଲର କମ୍ବିନେସନ ରେ ଅଛେ। ଇଟା ବି ତାର ମାନେ ପାଟର ଆଞ୍ଚଲ ବାଗିର ଦେଇଛେ। ଆଉ ଫୁଲ ବଡି ଟିକେ ଦେଖମା। ଇଟା ହଉଛେ ଦେଖୁନ୍ ଫୁଲ ବଡିଟା। ଇତାର ପ୍ରାଇସ୍ ଟା କେତେ ରହୁଛେ? ଏଇ ସେମ୍ 6000 ରହେବା। ଏଇ 6000 ଟଙ୍କାରେ ଇଟା ଆସି ଯାଉଛେ। ଇଟା ଗୁଟେ ମେରୁନ ରେ। ୟେଲୋ ମେରୁନ କଲର କମ୍ବିନେସନ ରେ ଡବଲ ମୟୂରରେ ଅଛେ। ଆଉ ଇତାର ଆଞ୍ଚଲ ଟିକେ ଦେଖମା ଫାର୍ଷ୍ଟ। ଇଟା ହଉଛେ ତାର ଆଞ୍ଚଲଟା ଦେଖୁନ୍, ଆଞ୍ଚଲ ପୁରା ୟୁନିକ ଡିଜାଇନ ଟେ ଅଛେ। ଆଉ ଇଟା ହଉଛେ ଫୁଲ ବଡିଟା। ଇଟା ପୂଜା ପାଠ ଲାଗି, ହୋମ ଯଜ୍ଞ ଲାଗି ବହୁତ ବଢିଆ କଲେକ୍ସନ ଟେ ଅଛେ। ଇଟା ବି 6000 ରେ ଆସି। ଇଟା ବି 6000 ଟଙ୍କାରେ ଆସି ଯାଉଛେ। ଇଟା ଗୁଟେ ବରାତି ଡିଜାଇନ ଅଛେ। ଇଟା ବେବି ପିଙ୍କ ରେ ବ୍ଲୁ ର କମ୍ବିନେସନ, ହଁ। ବରାତି ଡିଜାଇନ। ଇଟା ହଉଛେ ଦେଖୁନ୍ ଆଞ୍ଚଲଟା, ଇଟା ହଉଛେ ଆଞ୍ଚଲଟା ଦେଖୁନ୍। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଇଟା ହଉଛେ ଦେଖୁନ୍ ଫୁଲ ବଡିଟା। ଆଉ ଇଟା ହଉଛେ ରାଉଣ୍ଡ ଟେରାକୋଟା ହାତୀ ଡିଜାଇନ, ମୟୂର, ଡବଲ ମୟୂର ପାଟର ଡିଜାଇନ ଅଛେ। ଇଟା ବି 6000 ଟଙ୍କା ହିଁ। ଇଟା ବି 6000 ଟଙ୍କାରେ ଆସି ଯାଉଛେ। ଇଟା ଗୁଟେ ରାମା ଗ୍ରୀନ ରେ କଫି। ରାମା ଗ୍ରୀନ ରେ କଫି, ତାଜମହଲ ଡିଜାଇନ ରେ ଅଛେ ଦେଖୁନ୍। ତାଜମହଲ ଡିଜାଇନ ର କେତେ ସୁନ୍ଦର କଲେକ୍ସନ। ତାଜମହଲ ଆଉ ଇଟା ନର୍ତ୍ତକୀ ଡିଜାଇନ ନା? ହଁ। ଆଉ ଇଟା ହଉଛେ ଆଞ୍ଚଲଟା ତାର। ଆଉ ଫୁଲ ବଡି ଟିକେ ଦେଖମା, ଇଟା ହଉଛେ ଫୁଲ ବଡିଟା। ଦେଖୁନ୍ ଡବଲ ମୟୂର, ଇଟା ହଉଛେ ତାଜମହଲ ଡିଜାଇନ, ତାପରେ ନର୍ତ୍ତକୀ ମାନେ ଅଛନ୍। ଆଉ ଇଟାର ପ୍ରାଇସ୍ ଟା? ଏଇ 6000 ରହେବା। ଏଇ 6000 ଟଙ୍କାରେ। ଫେନ୍ସି ବର୍ଡର ରେ ଅଛେ ଦେଖୁନ୍। ଇଟା ଗୁଟେ ଫେନ୍ସି ବର୍ଡର ରେ ଅଛେ। ହଁ। ଆଜିକାଲି ଇ ବର୍ଡର ବି ବହୁତ ଚାଲିଛେ ନା? ବହୁତ ଚାଲିଛେ ଇହାଦେ। ଏଇଟା ପୁରା ଚଉଡ଼ା ବର୍ଡର ରେ ଅଛେ। ଏଇଟା ଯେନ୍ ମାନେ ବି ନେବାର ଚାହୁଁଛନ୍, ଜଲଦି କଣ୍ଟାକ୍ଟ କରବେ, କାଏଁ କି ସିଙ୍ଗଲ ପିସ୍ ହିଁ ଅଛେ। ଏଟା ତାର ବ୍ଲାଉଜ ପିସ୍ ରେ ୱାର୍କ ଅଛି। ଏଟା ବ୍ଲାଉଜ ପିସ୍ ୱାର୍କ ବି ଆସି ଯାଉଛେ। ଜଲଦି ଜଲଦି ବୁକିଂ କରୁନ୍, ନାହେଲେ ବହୁତ ଜଲଦି ଏଟା ଷ୍ଟକ୍ ଆଉଟ୍ ହେଇଯିବା। ଏତେ ବଢିଆ କଲେକ୍ସନ ଏଟା ଆସି ଯାଉଛେ। ଏଟା 6500 ରେ ଆସିଯିବା। 6500 ଟଙ୍କାରେ ଆସି ଯାଇଛେ। ତାରପରେ ଏଟା ଗୁଟେ ଆଠ ବର୍ଡର ବାଲା, ୟେଲୋ ରେ। ବ୍ଲୁ ର କମ୍ବିନେସନ ନା? ହଁ। ଆଠ ବର୍ଡର ରେ ଅଛି, ଦେଖୁନ୍। ଏଇଟା ହଉଛି ତାର ଆଞ୍ଚଲଟା, ଫାର୍ଷ୍ଟ ଦେଖିଦେମା। ଏଇଟା ହଉଛି ଆଞ୍ଚଲଟା। ଏଇଟା ଆଞ୍ଚଲ। ଛୋଟ ଛୋଟ ଝୁଣ୍ଟି କାମ ହେଇଛେ। ହଁ। ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ଏଟା ପଡବା 7000 ଟଙ୍କା। ଏଇଟା 7000 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ସପ୍ଟା ଟାଇପ ର। ସପ୍ଟା ଡିଜାଇନ ଅଛି। ଚେସ୍ ପଟି ସପ୍ଟା ଅଛି ନା, ଡବଲ। ଏଇଟା ମାଛ ବର୍ଡର ଅଛି, ଛଅ ବର୍ଡର ଅଛି। ତଲେ ତିନ୍ ବର୍ଡର, ଉପରେ ତିନ୍ ବର୍ଡର। ଏଇଟା ହଉଛି ଆଞ୍ଚଲଟା। ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା 3D pattern ରେ ଅଛି। ହଁ, 3D। ଆଉ ତାର ପ୍ରାଇସ୍ ଟା? 6500 ରହିବା। 6500 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଆସିଗଲା। ସପ୍ଟା ଡିଜାଇନ ଟାଇପ ର ରହିବା। ସପ୍ଟା ଡିଜାଇନ। ହଁ। ପେରେ ପେରେ ରେ ଅଛି ନା? ହଁ। ଗୁଟେ ସପ୍ଟା ଗୁଟେ ବାନ୍ଧ ଅଛି। ହଁ। ଦେଖୁନ୍, ଏଇଟା ହଉଛି ପୁତଲି ଟେରାକୋଟାରେ। ଏଇଟା ହଉଛି ଆଞ୍ଚଲଟା ଆଉ ପାଟ ଧଡ଼ିରେ ବି ରହିବା। ଏଇଟା ପାଟ ବର୍ଡର ରହିଯାଉଛି ନା? ଆଉ ଏଇଟା ହଉଛି ପେରେ ପେରେ ଡିଜାଇନ ରେ ପାଟ ବର୍ଡର। ଆଉ ତାର ପ୍ରାଇସ୍ ଟା କେତେ ରହୁଛି? 6300। 6300 ଟଙ୍କାରେ ଏଇଟା ଆସୁଛି। ଏଇଟା ଗୋଟେ ଆସିଗଲା ଦେଖୁନ୍। ଇ କଲର କମ୍ବିନେସନ ତ ବହୁତ ବଢିଆ ଲାଗୁଛି। ପର୍ପଲ ରେ ରେଡ୍। ଏଇଟା ଲାଇଟ ପର୍ପଲ ରେ ରେଡ୍ କଲର କମ୍ବିନେସନ ଅଛି ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ଆଉ ଏଇଟା ହଉଛି ଫୁଲ ବଡିଟା। ସାଇନିଂ ବି ତ ବହୁତ ବଢିଆ ଆସୁଛି। ଦେଖୁନ୍, ଏଇଟା ଗମଲା ଡିଜାଇନ, ହାତୀ ଡିଜାଇନ, ଟେରାକୋଟା ଡିଜାଇନ, ତାର ସାଙ୍ଗେ ଏଇଟା ପର୍ପଲ କଲର ରେ ଆସି ଯାଉଛି। 5800 ରେ ଆସିବ। ଏଇଟା 5800 ରେ। ଦେଖୁନ୍, କେତେ କମ ପ୍ରାଇସ୍ ରେ ପୁରା ଆସି ଯାଉଛି ଯେ। ଏଇଟା ଗୋଟେ ଆସିଗଲା ଦେଖୁନ୍। ଏନ୍ତା କଲେକ୍ସନ ମାନେ ତ ସବୁ ପୁରା ହଜାରେ ଅଧିକା ସିଓର ପଡବା ଅଲଗା ନୁ ନେଲେ। ଇନୁ ନେଲେ ଦେଖୁନ୍ କେତେ କମ ପ୍ରାଇସ୍ ରେ ମିଲୁଛେ ଯେ। ଏଇଟା ହଉଛି ଆଞ୍ଚଲଟା। ହାତୀର ବାନ୍ଧ ଆଉ ମୟୂର ପଡିଛେ। ଆଉ ଏଇଟା ହଉଛି ଫୁଲ ବଡିଟା ନା? ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 5800 ଟଙ୍କା। ଏଇଟା ବି 5800। ହଁ। ଦେଖୁନ୍, ଏଇଟା ଛଅ ବର୍ଡର ବାଲା 5800 ରେ। ଏଇଟା ସବୁ ଦେଖୁନ୍ କେତେ ରେଟ୍ ରେ ମିଲୁଥିଲା। ଏଇଟା ସବୁ 7000, 8000 ନାଇଁ ଦେଲେ ଏନ୍ତା କଲେକ୍ସନ ନାଇଁ ମିଲୁଥାଏ। ଏଇଟା ଗୋଟେ ଚଉଡ଼ା ବର୍ଡର, 10 ଇଞ୍ଚି ବର୍ଡର ଯେନ୍ଟା କହେସି। ହଁ, ଏଇଟା ବି ଆଜିକାଲି ବହୁତ ଚାଲିଛେ ନା? ଆଉ ଏଇଟା ହଉଛି ଆମକସି ଭିତରେ କଲସ ଗଡୁର ଆଞ୍ଚଲ ଅଛି। ଆଉ ଏଇଟା ହଉଛି ଫୁଲ ବଡିଟା। ଦେଖୁନ୍, କଲସ ଗଡୁ ଡିଜାଇନ ରେ ଅଛି। ଏଟାର ପ୍ରାଇସ୍ ଟା କେତେ ରହୁଛି? 6500। ଏଇଟା 6500 ରେ। ହଁ। ଦେଖୁନ୍, 6500 ଟଙ୍କାରେ ଏଇଟା ମିଲିଯିବା। ତାରପରେ ଏଇଟା ଗୋଟେ ମିଲନ ଡିଜାଇନ ଅଛି। ଏଇଟା ମିଲନ ସପ୍ଟାରେ ଆସିଗଲା ଦେଖୁନ୍। କଫି, ୟେଲୋ ଆଉ ରେଡ୍ ରେ। ମିଲନ ସପ୍ଟାର ବହୁତ ବଢିଆ କଲେକ୍ସନ ଟେ। ଏଇଟା ଅଛି ଦେଖୁନ୍, ପାଞ୍ଚ ଧାଡ଼ି ମିଲନ ସପ୍ଟା ଅଛି ନା? ହଁ। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଫୁଲ ବଡି ଟିକେ ଦେଖମା। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏଟାର ପ୍ରାଇସ୍ ଟା କେତେ ରହୁଛି? 6000 ଟଙ୍କା। ଏଇଟା 6000 ଟଙ୍କାରେ ଆସି ଯାଉଛି। ତାରପରେ ଏଇଟା ଗୋଟେ ମିଲନ ଡିଜାଇନ ଅଛି। ଏଇଟା ଗୋଟେ ଆସିଗଲା ମିଲନ ସପ୍ଟାରେ। ହଁ। ମିଲନ ସପ୍ଟାର କେତେ ସୁନ୍ଦର କଲେକ୍ସନ ଦେଖୁନ୍। ଏଇଟା ଗମଲା ଡିଜାଇନ ରେ ଆସିଗଲା। ଗମଲା ଡିଜାଇନ, ମୟୂର ଡିଜାଇନ, ଏନୁ ସବୁ ଡିଜାଇନ ଅଛି ଦେଖୁନ୍। ଆଉ ଏଇଟା ହଉଛି ତାର ଆଞ୍ଚଲଟା, ଝୁଣ୍ଟି ଡିଜାଇନ ଅଛି। ଏଥି ବ୍ଲାଉଜ ପିସ୍ ନା ଆସେ ମିଲନ ଥି। ଆଉ ତାର ପ୍ରାଇସ୍ ଟା? ଏଇଟା 5500 ପଡବା। 5500 ଟଙ୍କାରେ ଆସି ଯାଉଛି। ତାରପରେ ଏଇଟା ଗୋଟେ ଦେଖୁନ୍। ଏଇଟା ଆସିଗଲା। ଏଇଟା ଗୋଟେ ବହୁତ ସୁନ୍ଦର ଲାଗୁଛି। ମାଇ ଇଣ୍ଡିଆ, ଯେନ୍ଟା ଏଇଟା ଆମର ଇଣ୍ଡିଆର ଯେନ୍ ମେପ୍ ମାନେ ଅଛେ, ମତଲବ ଉତ୍ତର ପ୍ରଦେଶ, ମାଲାୟମ, ଇ ସବୁ ଯେନ୍ ଅଛେ, ତାପରେ ଓଡ଼ିଶା, ସବୁ ଏଇଟା ଟୋଟାଲ ମେପ ରେ ଅଛି ନା? ମେପ ରେ ଅଛି। ଏଇଟା ଗୋଟେ ତ କାହିଁ ନା ଦେଖିଥିବେ। ଦେଖୁନ୍, ଏଇଟା ହଉଛି ତାର ଆଞ୍ଚଲଟା, ତାର ଫୁଲ ବଡିଟା ଟିକେ ଦେଖିଦେମା। ପାଟ ଧଡ଼ି ଆଉ ଧଡ଼ି ସପ୍ଟାରେ ବି ରହବା। ମୁଇଁ ଆପଣମାନଙ୍କୁ ଜୁମ୍ କରିକି ଦେଖେଇ ଦଉଛେ, ଦୁହି ବର୍ଡର ରେ ପହଲା ଦେଖି ଦଉନ୍ ସପ୍ଟା ଅଛେ, ତାର ବାଦ ଏଇଟା ଇଣ୍ଡିଆର ପୁରା ମେପ ଅଛି ନା? ମେପ ଟାଇପ ର ଅଛି। ଏଇଟା ପୁରା ମେପ ଅଛି, ମାଇ ଇଣ୍ଡିଆ ଲେଖା। ମାଇ ଇଣ୍ଡିଆ ଲେଖା ହେଇଛେ ଦେଖୁନ୍। ଏଇଟା ଗୋଟେ ବହୁତ ବଢିଆ କଲେକ୍ସନ। 5500 ରେ ଆସିବା। ଏଇଟା 5500 ରେ। ହଁ। ଦେଖୁନ୍, ଦେଖୁନ୍, ସେଲ୍ ବୁକିଂ କରୁନ୍, ଇଣ୍ଡିଆ ମେପ ର ଏଇଟା ଶାଢ଼ୀ ଆସି ଯାଇଛେ ଡବଲ ସପ୍ଟାରେ। ଏଇଟା ଗୋଟେ ମ୍ୟାଥମେଟିକ୍ସ। ଏଇଟା ମ୍ୟାଥମେଟିକ୍ସ ଶାଢ଼ୀ। ହଁ। ଏଇଟା ଗୋଟେ ବି ବହୁତ ଡିମାଣ୍ଡ ଥିସି ନା, ହଁ। ମ୍ୟାଥମେଟିକ୍ସ ର। ଏଇଟା ବି ଡବଲ ସପ୍ଟାରେ ଆସି ଯାଇଛେ। ଡବଲ। ଏଇଟା ହଉଛି ତାର ଆଞ୍ଚଲଟା, ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ଏଇଟା 5300 ଟଙ୍କା। 5300 ଟଙ୍କାରେ। ହଁ। ଦେଖୁନ୍, ଏଇଟା ବି ବହୁତ ଡିମାଣ୍ଡ ଥିସି, ଏଇଟା ଖାଲି ଗୁଟେ ପିସ୍ ଅଛି କେ? ସିଙ୍ଗଲ ସିଙ୍ଗଲ ପିସ୍ ଅଛେ, ଜଲଦି ଅର୍ଡର କରବେ ବେଲେ ହିଁ ପାଇ ପାରବେ। ନାହେଲେ ଯିଏ ପହଲା ଅର୍ଡର କଲା ତାରେ ନା। ହଁ। ଏଇଟା ହଉଛି ଦେଖୁନ୍, ଏଇଟା ଗୋଟେ ଆସିଗଲା ପାଟ ବାଲା ବର୍ଡର ରେ। ବେବି ପିଙ୍କ ରେ ରେଡ୍ ର କମ୍ବିନେସନ। Red combination. ଏଇଟା ହଉଛି ତାର ଆଞ୍ଚଲଟା, ଝୁଣ୍ଟି ଡିଜାଇନ ର ଅଛି। ଆଉ ଏଇଟା ହଉଛି ଦେଖୁନ୍ ତାର ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା କେତେ ରହୁଛେ? ଏଇଟା ମାତ୍ର 4800 ପଡବା। 4800 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ୟେଲୋ ଆଉ ରେଡ୍ ରେ। ଏଇଟା ୟେଲୋ। ବିହାଘରିଆ ଲାଗି ତାର ମାନେ ନେଲେ ଏଇଟା ଚଲବା। ହଁ, ବିହାଘରିଆ ଲାଗି। ହଁ, ପୂଜା ପାଠ, ହୋମ ଯଜ୍ଞ ଲାଗି ବହୁତ ବଢିଆ ଅଛି ନା। ଏଇଟା ହଉଛି ଆଞ୍ଚଲଟା ତାର, ଦେଖୁନ୍ ଚକ୍ର ଡିଜାଇନ ରେ ଅଛି। ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା କେତେ ରହୁଛେ? ଏଇଟା ସେମ୍ ରେଟ୍ ରହବା, 4800 ରହବା। ଏଇଟା 4800 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଆସିଗଲା ହରିଣ ଡିଜାଇନ। ଏଇଟା ହରିଣ ଡିଜାଇନ ରେ। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ଏଇଟା ଏଇଟା କେତେ ପଡୁଛେ ଏଇଟା? ଏଇଟା 3800 ପଡବା। ଏଇଟା 3800 ଟଙ୍କାରେ ଆସି ଯାଉଛେ। ତାର କଲର ଅପସନ ଅଛି। ଏଟାର କଲର ଅପସନ ନା, ବ୍ଲୁ କଲର ରେ ଆସିଗଲା। ହଁ, ବ୍ଲୁ ଅଛି ଆଉ ରାମା ଗ୍ରୀନ ଅଛି। ରାମା ଗ୍ରୀନ ଅଛି ନା? ତାରପରେ ଏଇଟା ଗୋଟେ ଏଇଟା ଗୋଟେ ଦେଖିଦଉ। ପୁତଲି ଡିଜାଇନ। ଏଇଟା ପୁତଲି ଟେରାକୋଟା, ବେଲୁନ ଡିଜାଇନ ରେ। ହଁ। ଆଉ ଏଇଟା ସିଙ୍ଗଲ ବର୍ଡର ରେ ଆସିଗଲା ନା? ଇ ଶାଢ଼ୀଟା ବୋଲେ, ଇଟାର ବି କଲର ଅପସନ ମିଲି ଯାସି ନା? ଆଉ ଏଇଟା ହଉଛି ତାର ଆଞ୍ଚଲଟା, ଆଉ ଫୁଲ ବଡି ଟିକେ ଦେଖିଦେମା। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏଟାର ପ୍ରାଇସ୍ ଟା କେତେ ରହୁଛେ? ସେମ୍ ରେଟ୍ ରହବା, 3800। 3800 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ତାର କଲର ଏଇଟା ତାର କଲର ଅପସନ ରେ ଆସି ଯାଉଛେ। ତ ଆଉ ବି ସାନ ଶାଢ଼ୀ ମାନେ ବହୁତ ସାରା ଅଛେ। ଦେଖି ପାରୁଥିବେ। ବଡ ଶାଢ଼ୀ ମାନେ ବି ଅଛେ। ତାରପରେ ଆମର ଡିସପ୍ଲେ ମାନେ ସବୁ କରା ହେଇଛେ। ଏଇଟା ଡିସପ୍ଲେ ସବୁ କରା ହେଇଛେ ନା? ତାରପରେ କଟନ ଶାଢ଼ୀ ବି ସବୁ ପାଇ ପାରବେ ଇନୁ। ଏଇଟା ଦେଖୁନ୍, କଟନ ଶାଢ଼ୀ। 500, 300, 200। ଏଇଟା 200 ରୁ ଷ୍ଟାର୍ଟ ହେଇଯାଉଛି। ଲୁଙ୍ଗି ଗାମଛା। ହଁ। କମ ରେଞ୍ଜ ର ଯେନ୍ଟା ଆମର 1700, 1800, 500, 500 ନୁ ନେଇକରି ତ ଆମନୁ ଷ୍ଟାର୍ଟ ହେ କଟନ ଶାଢ଼ୀ। 500 ରୁ ସମ୍ବଲପୁରୀ ଶାଢ଼ୀ ଷ୍ଟାର୍ଟ ହେଇଯାଉଛେ। ଆଉ ଯେନ୍ଟା ଛପାଟା 300, 200 ରୁ ଷ୍ଟାର୍ଟ ହେଇଯାଉଛେ। କୁର୍ତ୍ତି ମାନେ ବି ମିଲି ଯାଉଛେ ନା? କୁର୍ତ୍ତି ମାନେ ବି ଅଛେ। କୁର୍ତ୍ତି ମାନେ ବି ଏଇଟା ମିଲି ଯାଉଛେ। ତାରପରେ କିଛି ମିଡିୟମ ରେଞ୍ଜ ର ଦେଖିଦମା, ଲୋ ରେଞ୍ଜ ର ଯେନ୍ଟା। ଏଇଟା ସିଙ୍ଗଲ ବର୍ଡର ରେ ନା? Single border. ଏଇଟା ହଉଛି ଆଞ୍ଚଲ, ଏଇଟା ବ୍ଲାଉଜ ପିସ୍ ନା ଆସେ ଏଥିରେ? ଏଥି ବ୍ଲାଉଜ ପିସ୍ ନା ଆସେ। ଆଉ ଏଇଟା ହଉଛି ଫୁଲ ବଡିଟା। ଫୁଲ ବଡି। ଏଇଟା ସେ ମିଲନ ସପ୍ଟା ଡିଜାଇନ ଦେଇ ଦେଇଛେ ନା, ଚାର ଲାଇନ ସପ୍ଟା ଭିତର। ହଁ। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 2800 ପଡବା। 2800 ଟଙ୍କାରେ ଆସି ଯାଉଛେ। ଆଉ ଏଇଟା ଗୋଟେ ଦେଖୁନ୍, ଏଇଟା ସେ ଚଉଡ଼ା ବର୍ଡର ମିତାଲ କାମ ହେଇଛେ। ହଁ, ଏଇଟା ହଉଛି ଆଞ୍ଚଲଟା। ଆଉ ଏଇଟା ଫୁଲ ବଡିଟା। ଏଇଟାର କେତେ ଟଙ୍କା ପଡୁଛେ? ସେମ୍ 2800 ପଡବା। 2800 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଲାଇଟ ବର୍ଡର ଡିଜାଇନ ରେ ରହବା। ବର୍ଡର ଡିଜାଇନ ରେ ଏଇଟା ଅଛି, ଲାଇଟ କଲର ରେ। ହଁ। ଏଇଟା ହଉଛି ଆଞ୍ଚଲଟା, ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏଇଟାର ପ୍ରାଇସ୍? 2500 ରହବା। 2500 ଟଙ୍କାରେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଲାଇଟ କଲର, ମିଲନ ସପ୍ଟା ଯେନ୍ ନାଇଁ ଆସି, ତାର ବଡ ଶାଢ଼ୀ ଆସି। ଏଇଟା ସାନ ଶାଢ଼ୀରେ। ହଁ। ଏଇଟା ତାର ଆଞ୍ଚଲ ଅଛି। ଏଇଟା ହଉଛି ତାର ଆଞ୍ଚଲଟା, ଆଉ ଏଇଟା ହଉଛି ଦେଖୁନ୍ ତାର ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 2800 ମାତ୍ର। ଏଇଟା 2800 ଟଙ୍କାରେ ଆସି ଯାଉଛେ। ହଁ, ଏଇଟା ଗୋଟେ ରାମା ଗ୍ରୀନ ରେ ବ୍ଲୁ, ବର୍ଡର ଡିଜାଇନ ରହବା। ବ୍ଲୁ। ଏଇଟା ବର୍ଡର ଡିଜାଇନ ଅଛି ନା, ଏଇଟା ବି ହେଇ ମିଲନ ସପ୍ଟା ଉପରେ ଅଛି। ମିଲନ ଟାଇପ ର ରହବା। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 2800 ରହବା। 2800 ଟଙ୍କାରେ। ଏଇଟା ସବୁ 3000 ଭିତର କଲେକ୍ସନ, ମାନେ ଏନ୍ତା ତ ବହୁତ ସାରା କଲେକ୍ସନ ଅଛି, ଆମେ ଏଇଟା ହାଇଲାଇଟ ଲାଗି ଗୁଟେ ଯୋଡ଼େ ତିନିଟା ଦେଖି ଦଉଛୁଁ ସବୁ। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏଇ ତାର ପ୍ରାଇସ୍ ଟା? ହେଇ 2800 ରହବା। 2800। ଏଇଟା ଟୋଟାଲ ପୁରା ଦୁଇ ଲାଇନ, ଦୁଇ ଥାକ ପୁରା ଯେନ୍ଟା ଅଛେ, ହଁ। 150 200 ପିସ୍ ଅଛେ, ଯେନ୍ଟା ହେଇ 2800 3000 ଭିତରେ, 2500 ନୁ 2000 ଭିତରେ ଯେନ୍ଟା ବି ଅଛେ, ସବୁ ଅଛେ ଏନୁ। ଆଉ ଯେନ୍ଟା ଉପର ଲାଇନ ଟା ଆସବା, ହଁ। ଏଟା 3500, 4000 ଉପରେ ଆସବା। ହେନ୍ତେ ସବୁ ଭେରାଇଟି ଅଛେ। ଘରକେ ଆସିଲେ ସବୁ ଘରକେ ଆସିଲେ ସବୁ ଆରାମ ସେ ପାଇ ପାରବେ, ହଁ। ତ ଫ୍ରେଣ୍ଡସ୍, ଆଜି ଲାଗି ଏତକି ଥିଲା। ଭିଡିଓଟା ପସନ୍ଦ ଆସିଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।